କବିତାର ଶୀର୍ଷକ ଦରବାର। ବସିଛେ ଦରବାର। ଚାଁଟିନୁ ହାତୀ, ମାକର୍‌ନୁ ମୁନୁଷ୍ ତକ୍, ମହାପ୍ରୁର୍ ଗୁଟେ ଗୁଟେ ସର୍ଜନାନୁ ନେଇକରି ସ୍ୱୟଂ ନିଜେ ମହାପ୍ରୁ ତକ୍ ସବକେ ମାନବାକେ ପଡ଼ବା ଇମନକର୍ ବିଚାର୍। ବସିଛେ ଦରବାର। କିଏ ଲହର୍ ବୁଏଡ଼୍ ନେ ବୋହଲି ଗଲେ କି ଧୋବ୍ ଧୁତି ତଲେ ଜଲି ଗଲେ, ଇମନେ ବସାବେ କମିଟି। ମଝି ସଡ଼କେ ରବରବା କରି ଆର୍ କରିଦେବେ ଦୋଷୀର୍ ଦୋଷକେ, ଦଗଦଗା କରି ଆର୍ ଦେଖେଇଦେବେ ତାର୍ ନେଇ କଲା ଭୁଲ୍ ଚୁକ୍‌କେ। ପରମ୍ ଠକ ସାଧୁର୍ ଆସନ୍ ଥି ବସବା ସାଧୁକେ ଠିଆ ଉଠାବେ କଟଗରା ଥି, ନିଲଜର୍ ମୁହୁଁ ଗଦଗଦି କରି ହସବା, ସତର୍ ଲୋକ୍ ମୁହୁଁ ଲୁକାବା ସରମ୍ ଥି। ଇ ଦରବାରର୍ ହାଡ଼ଭଙ୍ଗା ବିଚାର୍ କଥା ସବେ ଜାନିଛନ୍ ଡିଙ୍ଗରା ପିଟା। ଇ ଦରବାରର୍ ହାଡ଼ଭଙ୍ଗା ବିଚାର୍ କଥା ସବେ ଜାନିଛନ୍ ଡିଙ୍ଗରା ପିଟା, ହେଲେ କାଏଁ କରବ? ମୁନୁଷ୍ ହାତେ ଡୋର୍, ମହାପ୍ରୁ ତ ଗାଇ, ଯାହେଁକେ ଘିଚଲେ ତାହେଁକେ ଯାଇ, ଯାହେଁକେ ଘିଚଲେ ତାହେଁକେ ଯାଇ। ଧନ୍ୟବାଦ।